ତ ଫ୍ରେଣ୍ଡସ୍, ଆଜକା ଫେର୍ ଗୁଟେ ନୂଆ ବାଲା ବ୍ଲଗ୍ ନେଇକରି ମୁଇଁ ଆପଣମାନଙ୍କର ପାସ୍କେ ଆସିଛେଁ। ହାଲାକି ବ୍ଲଗ୍ଟା ବହୁତ ଲେଟ୍ରେ ଯାଉଛେ ଆଜକା, କାଁଜର କି ଦେହ ଟିକେ ଖରାପ ହେଇଯାଇଥିଲା। ବାବୁରଟା ତ ଅଲରେଡ଼ି ଖରାପ ହେଇଥିଲାନ, ଆଉ ତାରପରେ ମୋରଟା ବି ଖରାପ ହେଇଯାଇଥିଲା। ଏଡ଼ିଟ୍ ବହୁତ ମୁସ୍କିଲ୍ ସେ ମୁଇଁ କରୁଛେଁ, ସକାଲେ ବିଲକୁଲ ବି କରି ନା ପାରଲି। ବୋଇଲେ ଭାବଲି କି ଚାଲୁନ୍, ଭିଡ଼ିଓଟା ଅଛେ ବୋଇଲେ ଇଭିନିଂରେ ହେଲେ ଦେଇଦେମି କହିକରି ଇଟା କରିଦଉଛେଁ। ତ ନୂଆ ଗ୍ରାଇଣ୍ଡର୍ ଆଜକା ୟୁଜ୍ ହେବା। ସକାଲୁ ସକାଲୁ ଇଟା ମୁଇଁ ଗ୍ରାଇଣ୍ଡର୍ରେ ଚାଉଲ୍ ବାଟି ପକଉଛେଁ, ଚାଉଲ୍ ବିରି ଚକେଲ୍ କରବାର୍ ଲାଗି। ତ ଇଟା ଦେଖୁନ୍, ପିଠଉ ବାଟିକି ରଖିଦେଲି, ମସ୍ତ ଚିକନ୍ ହେଇଛେ। ଆଉ ତାରପରେ ଗରମ ପାନି ଟିକେ ପିଇମି। ବାବୁକୁ ରାତିନୁ ଜର୍ ଧରି ଦେଇଥିଲା, ତ ସକାଲେ ଟିକେ ଠିକ୍ ଥିଲା, ଫିର୍ 4 ବଜେ ଫିର୍ ଜୋରସୋର ସେ ଜର୍ ଧରଲା ବେଲେ ଫିର୍ ଆମେ ଡକ୍ଟର ପାସ୍କେ ଯିମୁ। ତ ଏଛେନ୍ ଫିଲହାଲ ତ ଗରମ ପାନି ଟିକେ ପିଇସୁଁ। ମତେ ବି ଟିକେ ଭଲ୍ ନାଇଁ ଲାଗୁଥାଇ ଲେଖା ଲାଗୁଥିଲା, ବୋଇଲେ ଗରମ ପାନି ସକାଲୁ ଟିକେ ପିଇବ ନା ତ ଦେହ ବି ଠିକ୍ ଥିସି ଲେଖା ଲାଗ୍ସି ମତେ। ସେଟା ପିଉଥିଲି। ଆଉ ଚକେଲ୍ ଦେଖୁନ୍, ଇଟା ବନଉଛେଁ। ତ ଠିକ୍ ଠାକ୍ ଲେହେଟୁଛେ, ପୁରା ସେ ବଡ଼ ମସିନ୍ ଲେଖେ ତ ନା ଲେହେଟିବା, ଲେକିନ୍ ଫିର୍ ବି ଠିକ୍ ଠାକ୍ ଲେହେଟି ଯାଉଛେ। ତ ଯେନ୍ତା କି ସେ ସୁଖା ପିସାଲେ ଯେନ୍ତା ହେସି, ହେନ୍ତା ହେତାରୁ ତ କଇ ଗୁନା ବଢ଼ିଆ ହଉଛେ। ପୁରା ଜାଲି ଜାଲି ପଡ଼ିଛେ, ପିଠା ମସ୍ତ ହେଇଛେ। ତ ଏଟା ମୁଇଁ ଆଉ ବାବୁ ଖାଇସୁଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ, ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ମୁଇଁ ନୀଲମ ପଟେଲ, ଆଉ ମୋର୍ ସରନେମ୍ ହଉଛେ ପଟେଲ, ଆଉ ଘରିଆ ତ ନୁହେଁ, ମାଲି ମୁଇଁ। ତ ପଚରାସନ୍ କେତେ ଲୋକ୍, କେନ୍ ପଟେଲ, ଆଉ କାଁ ସରନେମ୍ ହେ, ମାଲି ଓକେ, ହେନ୍ତା କହିକିରି। ତ ମାଲିମାନଙ୍କର ଚେହେରା ହିଁ ଅଲଗା ଦିଖି ଯାଏସି, ଆପଣମାନେ ଗୌର କରବେ। ଯଦି କେହି ମାଲି ଥିବେ ନା, ତ ସେମାନେ ସିଓର ଚିହ୍ନି ପକାବେ କି ହଁ, ଏଟା ମାଲି ହେ। ଆଉ ତାକର ଚେହେରା ମୁନ୍ଦ୍ରା, ରହନ ସହନ, ଖାନା ପିନା ସବୁ ଅଲଗ ଅଲଗ ସେ ଦିଖି ଯାଏସି। ତ ଚାଲୁନ୍, ମୁଇଁ ଆଜକା ବତେଇ ଦଉଛେଁ ଆପଣମାନଙ୍କୁ, ନୀଲମ ପଟେଲ ହେ, ମୁଇଁ ମାଲି ହେ। ତ ଯଦି ଆମର ଚ୍ୟାନେଲ୍ରେ କେହି ବି ନୂଆ ଅଛନ୍ ବୋଲେ, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦେବେ, ବେଲ୍ ବଟନ୍ ପ୍ରେସ୍ କରିଦେବେ, ତାକି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପହଞ୍ଚି ପାରବା, ହେ ନା? ଆଉ ଭିଡ଼ିଓକେ ଆଗକା ଦେଖବାର ଆଗନୁ ଲାଇକ୍ଟେ ଜରୁର କରିଦେବେ, ପ୍ଲିଜ୍ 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 ଲାଇକ୍ଟେ କରିଦେବେ। ଆଉ ଫେର୍ ଆଜଠାନୁ ଦେଖମା, ପହଲେ ତ ମୁଇଁ ୱେଲକମ୍ କରିଦଉଛେଁ, ପଛକା ଦେଖମା କାଁଟା ଆଜକା ହେବା ଯେ, ହେ ନା? କାଁ କାଁଟା ଆପଣମାନଙ୍କର ସାଙ୍ଗେ ସେୟାର କରମି, ମୁଇଁ ନିଜେ ବି ନିହେ ଜାନେ। ତ ସିଓର ଆପଣମାନଙ୍କର ସାଙ୍ଗେ କିଛି ନା କିଛି ସେୟାର କରମି। ଏଛେନ୍ ତ ଫିଲହାଲ ମତେ ଦାଏଲ୍ ଭାଜବାର ଅଛେ, ତ ମୁଇଁ ଆସି ଦାଏଲ୍ ଗୁଡ଼ା ତ ଭାଜି ପକାସି, କାହିଁକି ରାତି ରାନ୍ଧବାର୍ ଲାଗି ଦାଏଲ୍ ନା, ଏଛେନୁ ଭାଜି ଦେମି ବେଲେ ସେଟା ରେଡ଼ି ହେଇଥିବା ନ ଖାନା ବନାବାର ଯାକ୍, ମତଲବ ନାଇଁ, ରାତି ଯାକ୍। ତ ମୁଇଁ ଭାଜି ପକାସି, ରନ୍ଧାନ ଏଛେନ୍ ବସେଇଛେଁ, ସ୍କୁଲନୁ ଛାଡ଼ିକରି ଆଇଲି ନା ବାବୁକେ। ଆଉ କେନା ରଖ୍ସି, ରଖି ପକାସି। ତ ବାବୁ ଯାଇଛେ ସ୍କୁଲ, ତ ତାର୍ ଆସବାର ଆଗନୁ ମୁଇଁ ଇ ଦାଏଲ୍କେ ଭାଜି ଭୁଜାକେ ରଖି ଦେଇଥିମି, ଆଉ ଦଲି କରି ସିଧା ବନାମା। ତ କେତେ ସାରା କଥା ପୁରା ବାସି ବାସି ଲେଖା ଲାଗୁଛେ, ହେଥିର୍ ଲାଗି ନା ମୁଇଁ ବ୍ଲଗ୍କେ ଯେନ୍ତା ହେଲେ ଦେଇଦେସି କହୁଛେଁ। ଆପଣମାନଙ୍କର ସାଙ୍ଗେ କିଛି କିଛି ସେୟାର ବି କରବାର ଥିଲା ତ, ବୋଲେ ହେଥିର୍ ଲାଗି ବୋଲିକିରି। ତ ଇଟା ଖଇରିଆ ପନରା ପନରା ଟାଇପ୍ର ଥିସି ଝୁନଗା, ଯେନ୍ଟାକି ଦାଏଲ୍ କରସନ୍। ତ ଆନି ଦେବ କହିଥିଲି ମୁଇଁ। ଆଉ ଏଇଟା ଟିକେ ଶସ୍ତା ବି ପଡ଼୍ସି ଆଉ ଭଲ୍ ବି ଲାଗ୍ସି କହୁନ୍ ତ, ମତଲବ ଘରେ ବନେଇକରି ଦାଏଲ୍ ଖାଇବା ବୋଲେ ଏନ୍ତା ହେଲେ ଅଲଗା ଲାଗ୍ସି ନା, ତ ଏନ୍ତା ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ଆନି ଦେବ କହିଥିଲି, ଇଟା ଆନି ଦେଇଛନ୍। ଆଉ ଦେଖୁନ୍, ଏଇଟା ମୁଇଁ ଭାଜ୍ମି। ଆଉ ମା'ଘରେ ନାଇନ, ବାହାରକେ ଯାଇଛନ୍ କେନ୍ କେନ୍ ନିକେ। ତାକର୍ ଘରେ କେତେବେଲେ ବି ବୁତା ନା ଥାଏ, ବାହାରେ ବାହାରେ ନ ଥିସି। ତ ଠିକ୍ ଏତ୍କି ବେଲେ ଖାନା ବନଉଥିଲି ଆଉ ଆମର୍ ଗାଁର ଝାଙ୍କର୍, ଯେନ୍ଟାକି ସମଲେଇ ପୂଜା କରିଛନ୍, ତ ସେ ଆସ୍ଲେ କିଲାତ୍ ଏ ସରିଏନ୍, ସରିଏନ୍, ସରିଏନ୍ କରୁଛନ୍। ମୁଇଁ କାଣା କହେସନ୍ କହିକରି ମୁଇଁ ବୁଝି ବି ନା ପାରୁଥି। ହେନ୍ତା ତ କେହି ବି ନା କହନ୍ ନା। ତ ହେଥିର୍ ଲାଗି ବୋଲେ ମୁଇଁ ସରିଆନୁ ଆଇଛେଁ ବୋଲିକରି ମତେ ସରିଆନ୍, ସରିଆନ୍ କହିକରି ସେ କିଲଉଥାନ୍। ତ ହଁ, ଯାଉଛେଁ କହେଲି, ଅଢ଼ିଆ ନେବାର୍ ଅଛେ, ଅଢ଼ିଆ ନେବ କାଁ କହେଲି ବୋଲେ ହଁ କଲେ। ଫେର୍ ଅଢ଼ିଆ ଦେଲି ତାହାକୁ, ଆଉ ପଇସା ପତର୍ 10-20 ଯାହା ବି ଦେବାର୍ ନେବାର୍ ଥିସି, ଦେସନ୍, ନେସନ୍ ତାପରେ ମାନେ। ତ ତ ଫେର୍ ଦେଲି। ଆଉ ଇଟା ଇଭିନିଂରେ ଆମେ ଯାଉଛୁଁ ଫେର୍ ଡକ୍ଟର ପାସ୍କେ, ଅମିତ୍ର, ମୁଇଁ ଆଉ ବାବୁ କରିକରି। ଅମିତ୍ର ବାଇକ୍ ଥି ନେଇକରି ଯାଉଛନ୍। ବନେ ଟିକେ ତପି ଯାଉଥିଲା ଆଉ ଉତରିବାର ନାମ ହିଁ ନା ନଉଥି। ତ ଏଛେନ୍ ଭାଇରାଲ୍ ଫିଭର୍ ମାନେ ହଉଛେ, ଭାଇରସ୍ ବାଲା, ହେ ନା? ତ ଡେହକିଲା ଉତକିଲା ଲେଖେ, କୋରୋନା ତ ନା କୁହାଯାଏ, ଲେକିନ୍ ହେନ୍ତା ବୁଖାର ମାନେ ହଉଛେ। ତ ବାବୁକେ ହେଲା, ଏଟା ରାତିନୁ ହେଇଛେ, ଶୁକ୍ରବାର ଦିନ ରାତି, ତାହା ଶନିବାର ଦିନେ ସକାଲେ ନାହିଁ, ଫେର୍ ଦିପହରୁ 12-1 ବଜେନୁ ହେବାର୍କେ ଷ୍ଟାର୍ଟ ହେଲା ଯେ ପୁରା ରାତ୍ ପାହିଗଲା, ତାର୍ ବୁଖାରଟା ପରଛା ନା ଛାଡ଼ଲା। ତ ଛାଡୁଥିଲା, ଟିକେ କମ୍ ପଡ଼ଲା ଲେଖେ ପଡୁଥିଲା, ଫେର୍ ଧରି ଦଉଥିଲା, ହେନ୍ତା ହଉଥିଲା। ଆଉ ରବିବାର ଦିନେ ଆଜକା ଭିଡ଼ିଓ ଏଡ଼ିଟ୍ କରୁଛେଁ, ହେତେବେଲେ ମତେ ବି ଷ୍ଟାର୍ଟ ହେଇଯାଇଛେ ବୁଖାର, ଇଞ୍ଜେକ୍ସନ୍ ଲଗେଇ ସାରଲି ନ ମୁଇଁ। ମୁଇଁ ଭାବୁଥିଲି ଆଜକା ସମ୍ବଲପୁରୀ ଡେ ଲାଗି ମସ୍ତ ମସ୍ତ ଭିଡ଼ିଓ ବନାମା ଗା କହିକରି, କାହିଁ ଇଟା ସବୁ ସ୍ୱାହା ସ୍ୱାହା ହେଇଗଲା, ଉଠବାର ବି ଶକ୍ତି ନାଇଁ ହେବାର ମତେ ତ ଆଜକା। ତ ଏନ୍ତା ଏ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍। ଆଉ ବାବୁ, ହେ ନା? ବାବୁକେ ନା ରାତି ଠାନୁ ଟିକେ ଜର୍ ଜର୍ ହେଇଗଲା। ରାତି ହେଇଥିଲା 12, 12:30 ବଜେ ଆଡ଼କେ। ତ ମୁଇଁ ମେଡ଼ିସିନ୍ ଦେଇ ଦେଇଥିଲି, ସିରପ୍ଟେ। ତ ଟିକେ ଉତରିଲା, ରାତି ଶୁଇଲା, 1:30-2 ବଜେ ଆଡ଼େ ଶୁଇଲା। ତାର୍ ପରେ ସକାଲୁ ଫେର୍ ଥରେ ଦେଇଥିଲି, ଫିର୍ ବି, ମତଲବ ଖାଇବାର ଯାକ ଠିକ୍ ଥିସି, ତାର୍ ପରେ ଫେର୍ ପିଇବୁ। ଗରମ କରିକିରି ଆନୁଛେ ନା? ହଁ, ମ୍ୟାଡ଼ାମ୍ ଖାଉଥା ଏତ୍କି ବେଲ ତକ୍। ତ ନା ହେନ୍ତା ହଉଛେ, ମେଡ଼ିସିନ୍ ଦେଲେ ଅଧା ଘଣ୍ଟା ଘଣ୍ଟେ ବଢ଼ିଆ ରହୁଛେ, ଫେର୍ ବୁଖାର ଧରି ଦଉଛେ, ହେନ୍ତା ହେଇଯାଉଛେ। ବୋଇଲେ ମୁଇଁ ଭାବଲି କି ଏନ୍ତା ହେବା ବେଲେ ରାତି ତ ଫେର୍ ଦୁଃଖ ଧରିଦେବା କହିଲି। ଆଉ ହେଟା ପଚଗାଁ ନେଇ ଯାଇଥିଲୁ ଆମେ, ତ ପାଠି ଆଜ୍ଞା ନିକେ। ତ ଏଛେନ୍ ସିରପ୍ ଫିରପ୍ ଆନି ଦେଇଛୁଁ, ଆଉ ଖୁଆଇ ଦେଇଛେଁ ତାହାକେ ବୁଖାରର। ଏଛେନ୍ 4 ବଜେ ଯେନ୍ ହିସାବରେ ତପିଛେ ଯେ, ହଁ, ହେତେବେଲେ ଥଣ୍ଡା ଲାଗୁଥିଲା ପରେ ଦେଖ, ବୋଇଲେ ବହୁତ୍ ଗରମ ହେଇଛେ, ତାକେ କି ଜାନେ କେନ୍ତା ଯେ ସର୍ଦି, ଖାଁସି, ବୁଖାର ଜଲ୍ଦି ସେ ଜଲ୍ଦି ହେଇଯାଉଛେ। ତ ଏଛେନ୍ ଆନିଛୁଁ ଆଉ ମେଡ଼ିସିନ୍ ପତର ଖୁଆଇ ଦେଇଛେଁ, ବୋଇଲେ କିଛି ନା ଖାଉଥାଇ, ଚା ଖାଲି ଟିକେ ପିଇଛେ, ଟିକେ ବାକି ସେଟା ବି। ତ ଖାଇ ପକା, ଖାଇ ପକା କରୁଛେଁ ଯେ ନା ଖାଏ କହୁଛେ, ପାନି ପିଇମି କହୁଛେ, ବୋଇଲେ ଟିକେ ଗରମ କରିଦେସି, ଉଷୁମ କହୁଛେ, ଉଷୁମ କରିଦଉଛେ ପିଇବା। ଆଉ ଆଜକେ ଭାବୁଥିଲି କି ଗ୍ରୀନ୍ ସାବନ ପତା ନି କାଁ କାଟା ଲୁକ୍ ମାନେ ଦେମି କହିକରି, ଲେକିନ୍ ନା ହେଇ ପାରଲା। ବୋଇଲେ ମୁଇଁ, ବହୁତ ସାରା ଫଟୋ କଲେକ୍ସନ୍ ହେଇଛେ, ମତଲବ ଗ୍ରୀନ୍ ଗ୍ରୀନ୍ର, ମତଲବ ହରିୟାଲି ବାଲା। ତ ହେର୍ ସେଟାକେ ମୁଇଁ ସେୟାର କରମି। ଆଉ ଆପଣଙ୍କୁ କେନ୍ତା ଲାଗଲା ବାଜେ କହେବେ ଜରୁର। ମୋର୍ ଫ୍ରେଣ୍ଡ ମାନେ ଆନ୍ ସବେ, ତ ସବକିରଟା ଆସିଛେ, ବୋଇଲେ ମୁଇଁ ସେୟାର କରମି। ଆଉ ଦେଖ, କାଁ କହେସନ୍ ଯେ, ଆଜକା ନା, ବହୁତ ଲୋକ ମେସେଜ୍ କରିଥିଲି ମୁଇଁ କି ସମ୍ବଲପୁରୀ ଦିନ ସେଲିବ୍ରେଟ୍ କର୍ମା, କିଛି କିଛି, ମତଲବ, ହେଲ୍ପ କରବ କହିକରି। ତ ବହୁତ ସାରା ଲୋକ ରିପ୍ଲାଏ ନାଇଁ ଦେଲେ, ଆଉ ଯେନ୍ମାନଙ୍କୁ ଦେବାର କଥା ସେମାନେ ରିପ୍ଲାଏ ନାଇଁ ଦେଲେ, ଯେନ୍ମାନଙ୍କୁ ନାଇଁ ଦେବାର କଥା ସେମାନେ ରିପ୍ଲାଏ ଦେଲେ। ଫାର୍ଷ୍ଟ ତ ମୋନାଲିସା ଦିଦି ଦେଲେ ରିପ୍ଲାଏ, ଯେନ୍ଟାକି ମତେ ବହୁତ ଖୁସ ଲାଗଲା। ମତଲବ, ତାକର୍ ସାଙ୍ଗେ ମୁଇଁ କନେକ୍ସନ୍ ରହେଲି, ମତଲବ, ମେସେଜ୍ କଲି ତ କମ୍ ସେ କମ୍ ରିପ୍ଲାଏ ଦେଲେ, ହେତ୍କି ବଡ଼ ୟୁଟ୍ୟୁବର୍ ହେଇକରି ହେନ୍ତା ଟାଇପ୍ର ମତେ ଲାଗଲା, ହେନ୍ତା ଫିଲିଂ ହେଲା, ବହୁତ ଖୁସ ଲାଗଲା। Thank you Mona ଦି। ତ କାଲକେ ଯେନ୍ଟା ବି ହେବା ସମ୍ବଲପୁରୀ ଡେର ବିଶେଷ, ହେ ନା, ବିଶେଷ ୱିଶ୍ ତ କର୍ମା ସମ୍ବଲପୁରୀ ଡେର। ତାରପରେ ନେକ୍ସଟ ଡେ ଦେଖମା କାଣା ହେବା ଯେ। ବାକି କିଛି ତ, ହେନ୍ତା ତ କିଛି ଖାସ୍ ପ୍ରୋଗ୍ରାମ ତ ଏଦି ସେଦିନ ନା ନ, ବାକି ଫିର୍ ବି, ଯେହେତୁ ଅଛେ। ଓ ବେଟା, ଚପ୍ପଲ ବାହାରେ ରଖିଛୁ କା ଯେ? ବାବୁ ନୂଆ ଚପ୍ପଲ ସାରେ ଘିନି ଆନିଛେ, ବୋଇଲେ ସେ ଚପ୍ପଲକେ ପିନ୍ଧବା ପରେ ଏଛେନ୍। ଚପ୍ପଲ ତ ବାଜୁଛୁ। ଚପ୍ପଲ ଟେନ୍ ଟେନ୍ ତ ବାଜୁଛୁ। ହଁ, ତ ତାଙ୍କ ସାଙ୍ଗେ ହେନ୍ତା ହେନ୍ତା ଏ, ତ ବହୁତ ଖୁସ୍ ଥିଲି ମୁଇଁ। କାଲିର ସେନୁ ବି ଖୁସ୍ ଥିଲି, ଫେର୍ ଇତାର ପରେ ଇନୁ ବି ଖୁସ୍ ହେଲି। ଆଉ ଗୁଟେ ବି ଗୁଡ୍ ନ୍ୟୁଜ୍ଟେ ଅଛେ, ସେଟା ଅଲଗା ଦିନେ କହେମି ଆପଣମାନଙ୍କୁ, ଦେମି, 2-3 ଦିନ। ଆଉ ଇଟା ସରୁ ସମ୍ବଲପୁରୀ ଡେ ଫେ କାଙ୍କା ଯା ଯା ସରିଯାଉ, ତାରପରେ ଫେର୍ ଆପଣମାନଙ୍କର ସାଙ୍ଗେ, ହେ ନା। ତ ଚାଲୁନ୍ ଆଜିର ବ୍ଲଗ୍। ବ୍ଲଗ୍ଟେ। ଇଭିନିଂରେ କାଣା କରମି ଯେ କେହି ନା ପରେ। ସକାଲେ ମୁଇଁ ବ୍ଲଗ୍ ଜଷ୍ଟ ଟିକେ ଟିକେ କରିଥିଲି ଆଉ ଭାବୁଥିଲି କି, କାଣା କହେସନ୍ ଯେ, ମୁଇଁ ଧାନେ ଟିକେ ସୁଟ୍ କରମି କହିକିରି, ଲେକିନ୍ ଆଜକା ଲାଇନ୍ ନା 9 ବଜେନୁ କଟିଥିଲା ସକାଲେ ଯେ ପୁରା 3 ବଜେ ଆଇଛେ। ଗରମ ଗହତି, ଏକ ତ ଖରା କରିଛେ, ପୁରା ହାଲତ ବେଣ୍ଡ ହେଇଯାଇଛେ। ତ ମୁଇଁ ଆଉ କିଛି ସୁଟ୍ ନା କରିନ। ତ ଏଛେନ୍ ଇଭିନିଂରେ ବି ବହୁତ ଗରମି ଲାଗୁଥିଲା, କପଡ଼ା ଲତା ପୁରା ଭିଜି ଯାଇଥିଲା, ତ କପଡ଼ା ଲତା ବି ଭିଜେଇଦେଲି, ଚେଞ୍ଜ କରିଦେଲି। ଆଉ ତା ଜୁତା କାଁ କରବୁ? ହଁ, ସେଇଠି ରଖିଦେବୁ। ହଁ, ତାର ଉସ୍ତାର ନାନ, ଫିର୍ ବି ଭଲ୍ ନା ଲାଗବାର, ଫିର୍ ବି ତାର ଉସ୍ତାର ନାନ, ଏନୁ ସେନୁ ଭାଗି ବୁଲୁଛେ। ତ କିଛି ଖାଇ ପକା କହିଲେ ନା ଖାଇବାର ଆଉ, ତ ଟିକେ ଭଲ୍ ନା ଲାଗେ ନା, ଛୁଆକେ ଭଲ୍ ନା ଲାଗୁଥିବା ବେଲେ। ମତେ ତ ରାତି ହେନ୍ତେ ବି ଝୁମରା ନା ପଡ଼ଲା। ଏକ ତ ଉପର ସେ ହରିୟାଲି ମାନିଥିଲେ ଲୋକ୍, ତ ହେଥିର୍ ଲାଗି ବି ଝୁମରା ନା ପଡ଼ଲା। ଆଉ ଜର୍ ଧରିଥିଲା ଠିକ୍ ଟାଇମ୍ କେ। ମୌସମ ବହୁତ ଖରାପ ହଉଛେ ଏଛେନ୍, ଯେନ୍ ଖରା କରୁଛେ ଯେ ତାର୍ ଦେହ ବହୁତ ବିଗଡ଼ି ଯାଏସି, ବହୁତ ଜଲ୍ଦି ବିଗଡ଼ି ଯାଏସି। ଇଦିଆ କାହିଁ ଜାନଲୁ? ହଁ, ତ ହେନ୍ତା ହେ। ଚାଲୁନ୍, ବାଏ ବାଏ, ଫେର୍ ଦେଖମା କାଣା କହିପାରମି ଆପଣମାନଙ୍କର ସାଙ୍ଗେ, କାଣା ସେୟାର କରିପାରମି ଯେ କରମି, ଆଉ ଫେର୍ ଆପଣମାନଙ୍କର ସାଙ୍ଗେ ଭେଟ୍ କରମି।